ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ଆଜି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଗାଁ ଗହଳିକେ ପହଞ୍ଚି ଯାଇଛେ। ତ ସେନେ ଗୁଟେ ଭିନ୍ନ ଜିନିଷ୍ ଗୁଟେ ଦେଖମା, ଯେନ୍ ଜିନିଷ୍ କି ଲୁପ୍ତ ହେବା ଜିନିଷ୍‌କେ ଆମେ ଦେଖାମା। ଆମେ ଆଜି ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସହ ଆସିଛୁଁ, ଯେନ୍କି ଗଣ୍ଡାମେର ପଞ୍ଚାୟତ ବାବେଗୁଡ଼ା ପହରିଆପଡ଼ାରେ ଯେନ୍‌ମାନେ କି କମାର ସମ୍ପ୍ରଦାୟର ଲୋକମାନେ ବସବାସ କରୁଛନ୍, ଯେନ୍ତିକି ତାଙ୍କର ଜୀବନ ଜୀବିକା ଯେନ୍ଟା କି ଟୋପା, କୁଲା, କୋରଲି, ବେଟନି, ଏଇ ଜିନିଷ୍ ମାନେ ଯେନ୍ କି ଲୁପ୍ତ ଜିନିଷ୍‌କେ ସେମାନେ ଆଜି ପର୍ଯ୍ୟନ୍ତ ଯେନ୍ ବଜେଇ କରି ରଖିଛନ୍, ଆଉ ସେ ଟୋପା କୁଲା କରି କରି ତାଙ୍କର ଜୀବନ ନିର୍ବାହୀ କରୁଛନ୍। ତ ଆସନ୍, ସେ ବିଷୟରେ ଆମେ କିଛି ଜାଣମା, ଆଉ ସେ ଆଜ୍ଞା ମାନଙ୍କର ଟିକେ ସାକ୍ଷାତକାର ନେମା, ଆଉ କେତେ ଦିନ ଧରି ହେଲାନା ଇ ଜାଗାରେ ଟୋପା, କୁଲା, କୋରଲାରେ ଯେନ୍ ମାନେ ବନେଇ କରି ତିଆରି କରୁଛନ୍, ଆଉ ବାଉଁଶରେ ସୁନ୍ଦର ସୁନ୍ଦର କରି ଯେନ୍ ତିଆରି କରୁଛନ୍। ତ ଆସନ୍, ସେ ଆଜ୍ଞା ମାନଙ୍କର ଠାରୁ ଜାଣମା କିଛି। ତ ମୁଇଁ କ୍ୟାମେରାମ୍ୟାନ୍‌କେ ସିଧା ମାନେ ଦେଖାମି ସେ ଆଜ୍ଞାଙ୍କର, ମାନେ ସେ ଆଜ୍ଞା ମାନେ ଯେନ୍ କି କରୁଛନ୍। ଆସନ୍ ଦର୍ଶକ ବନ୍ଧୁମାନେ, ମାନେ କେତେ ଦିନ ଖଣ୍ଡେ ହେଲାନା ଆଉ କେନ୍ତା କରି ଇନେ ତିଆରି କରୁଛନ୍ ଆଉ ଇନେ ମାନେ କେତେ ମାତ୍ରାରେ ବିକ୍ରି ହଉଛେ। ଏବେ ତ ସବୁ ଜିନିଷଟା ଯେନ୍ କି ଲୁହା ମାନେ କୁଲା ବି ଯେନ୍ କି ପ୍ଲାଷ୍ଟିକ୍‌ରେ ତିଆରି ହଉଛେ, ଆଉ ମାନେ ଅନେକ ଜିନିଷ୍‌ରେ ମାନେ ତିଆରି ହଉଛେ। ଏ ଜିନିଷ୍ ଯେନ୍ଟା କି ପ୍ରତ୍ୟେକ। ତ ଦେଖନ୍ ଦର୍ଶକ ବନ୍ଧୁ, ଆମର୍ ଏଇଟା ଆମର ଯେନ୍ କି ବନଉଛନ୍, ଆଜି ଘର ପର୍ଯ୍ୟନ୍ତ ମାନେ ଆଜ୍ଞା ମାନେ ହଲା ମାନେ କମାର ସମ୍ପ୍ରଦାୟର ଲୋକମାନେ ବସବାସ କରୁଛନ୍। ଇନେ କେତେ ଘର ଅଛନ୍, ଆଉ ଇ କୁଲା ଟୁପାକେ ନେଇକରି କେନ୍ତା କରି ସେ ଆଜ୍ଞା ମାନେ ତାଙ୍କର୍ ଜୀବନରେ ବିକ୍ରି କରି କରି ତାଙ୍କର୍ ପେଟ୍‌ର ରୋଜଗାର କରୁଛନ୍, ସେ ବିଷୟରେ ଜାଣମା। ଆଉ ଇ କାମ ବ୍ୟତୀତ ଆଉ ଅନ୍ୟ କାମ ବି କରୁଛନ୍ କି ନି, ସେ ବିଷୟରେ ଜାଣମା। ତେବେ ଆସନ୍, ଆମର୍ ଠାନେ ଜଣେ ବୋବା ଅଛନ୍, ତ ଆମର୍ ବୋବାକେ କହେମା। ବୋବା, ନମସ୍କାର ବୋବା। ନମସ୍କାର ବୋବା। ଆପଣଙ୍କର ନାଁ ଟିକେ ପରିଚୟ ଦିଅନ୍। କନୁ ପହରିଆ। କାଲୁ ପହରିଆ। ହଁ, ପହରିଆ ଲେଖ ଅଛେ, କମାର ସମ୍ପର୍କ ଲୋକେ। କମାର ସମ୍ପ୍ରଦାୟର ଲୋକ। ତ ଏଇଟା ଆପଣଙ୍କର ଗାଁ? ବାବେଗୁଡ଼ା। ବାବେଗୁଡ଼ା। ଆଉ ପଞ୍ଚାୟତ? ଗଣ୍ଡାମେର। ଗଣ୍ଡାମେର ବ୍ଲକ? ଗୋଲାମୁଣ୍ଡା। ଗୋଲାମୁଣ୍ଡା, ଜିଲ୍ଲା କଳାହାଣ୍ଡି। ଜିଲ୍ଲା କଳାହାଣ୍ଡି। ତ ଇନେ କେତେ ପରିବାର ଖଣ୍ଡେ ଅଛନ୍? ଅଛି ଘରକେ ପାଞ୍ଚଟା ସାତଟା। ଘରକେ ପାଞ୍ଚଟା ସାତଟା ଅଛନ୍। ହଁ। ତ ଆଚ୍ଛା, ଇ ଜିନିଷଟା ମାନେ ଯେନ୍ ଏଇଟା କେତେ ଦିନ ହେଲା ତମେ ଯେନ୍ ଗନ୍ଥା ଗୁନ୍ଥି କରି କରି? ଏଟା ଆମର ଦାଦି ପୁରୁଷା ଲଗୁନ। ଦାଦି ପୁରୁଷା ଲଗୁନ। ତ ଇନେ ଆପଣ ପେଟ୍ ପୋଷି ପାରୁଛନ୍? ଏବେ କିଛି କିଛି ସେ ଭୂତି କୁଲି ଗଲା ଭଲିଆ ନା। କୁଲି ଭୂତି ଗଲା ଭଲିଆ। ହଁ। ତ ଲୋକ୍ ମାନେ ବି କିଣୁଛନ୍ ଏବେ? ହଁ। ଏଇଟା ତ କାଣା କି ବେଲେ ଯାହା ହେଲେ ବି ଟିକେ ଲୋକର ଟିକେ ୟୁଜ୍‌କେ ନାଇଁ ଆସବାର୍ ନା। ହଁ। କିନ୍ତୁ ଏବେ ବି କିଣୁଛନ୍? ହଁ। କୁଲା ବି ବନଉଛନ୍? ହଁ, କୁଲା ବି। କାଣା କାଣା ବନାସନ୍? କୋରଲି, ଟୋପଲି, କୁଲା, ଡଲା। ଆଜ୍ଞା, ଆଜ୍ଞା। ହଁ, ତାରପରେ ହେ ଛୋଟିଆ ବେଟନି ବି ହଉଛେ। ଛୋଟିଆ ବେଟନି ବି ହଉଛେ। ହଁ, ଧାନ ବୁନା ବେଟନି। ଏଇଟା କାଣା ବନାବେ? ହେଟା ତ ବେଟନି ବନବା। ଆଉ ଛୋଟଟା? ହଁ, ଧାନ ବୁନବା ଲାଗି। ତ ଧନ୍ୟବାଦ ବାବା, ଯେହେତୁ ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣ ଯେନ୍କି ଦୁଇ ମତ ମାନେ କିଛି ମତାମତ ଦେଲେ, ଆଉ ଏଇ ଜିନିଷ୍ ମାନକେ ବହି କରି। ଆଉ ଜଣେ ବବା ଅଛନ୍ ଆମର୍ ପାଖେ, ସେ ବବା ମାନକେ ଟିକେ ଦେଖାମା। ନମସ୍କାର ବବା। ନମସ୍କାର ବବା। ଆପଣଙ୍କର ନାଁ ଟିକେ କହନ୍। ମଧୁସୂଦନ କୁମାର ଆଜ୍ଞା। ମଧୁସୂଦନ କୁମାର। କୁମାର। ଆଚ୍ଛା, ଆପଣ ମାନେ ତମର ଗାଁ କେନ୍ ଗାଁ ନା? ବାବେଗୁଡ଼ା ଆଜ୍ଞା। ବାବେଗୁଡ଼ା। ଆଜ୍ଞା। ପଞ୍ଚାୟତ ଗଣ୍ଡାମେର? ଗଣ୍ଡାମେର ଆଜ୍ଞା। ଆଚ୍ଛା, ଆପଣ ଇନେ ପ୍ରଥମ କରି ଥିଲେ ନା ଆଉ କେନ୍ ଗାଁରୁ ଇନେକେ ଆସିଛନ୍? ନାଇଁ, ଇନେ ଅଛନ୍ ଆଜ୍ଞା। ଇନେ ଅଛନ୍ ନା? ଆଜ୍ଞା, ଆଜ୍ଞା। ଆପଣଙ୍କର ଇନେ କେତେ ପରିବାର ଖଣ୍ଡେ ଅଛନ୍? ଅଛନ୍ ଆଜ୍ଞା, ପାଞ୍ଚ ଛଅ ପରିବାର ଘର ପିଛା ଅଛନ୍। ଆଚ୍ଛା, ଆଚ୍ଛା। ଆଜ୍ଞା। ପାଞ୍ଚ ଛଅ ପରିବାର ବି ଅଛନ୍? ଅଛନ୍ ଆଜ୍ଞା। ତ ଇନେ ଆପଣ ଇ ଟୋପା କୁର୍ଲା ବନାବାର କାମ ନା ଆଉ ଅନ୍ୟ କାମ ଅଛେ? ଅନ୍ୟ କାମ ନି କରବା ଆଜ୍ଞା, ଏ ଟୋପା କୁର୍ଲା କାମ ଅଛନ୍ ଆମେ। ଆଜ୍ଞା। ଏଥି ଆମେ ରୋଜଗାର କରି ପେଟ୍ ପୋଷୁଛୁଁ। ପେଟ୍ ପୋଷୁଛନ୍? ଆଜ୍ଞା। ନିତି ସବୁଦିନ ଏକା? ସବୁଦିନ ଆଜ୍ଞା। ଆଚ୍ଛା, ଲୋକ୍ କେତେ ମାତ୍ରାରେ ନଉଛନ୍? ଏଟା ଆଜ୍ଞା, ଆଇବେ ତ, ଆଗେ ତ ରେଟ୍ ନି ଥିବ, ସବୁ ରେଟ୍ ହଉଛେ ନା ଏବେ। ଆଚ୍ଛା। ହଏ, କୁଲାକେ ବିକୁଛୁଁ 250, 200, କୁଲି ଟୋପାକେ ବିକୁଛୁଁ 20, 30, ଏନ୍ତି ଚାଲିଛେ ନା ଆଜ୍ଞା। ଏଟା କେନ୍ ମାର୍କେଟରେ ବିକସନ୍ ନା ଆପଣଙ୍କର ଘରକେ ଆନି ଆସନ୍? ଘରକେ ଆସନ୍ ଆଜ୍ଞା। ଘରକେ ଆନି ଆସନ୍? ଆଜ୍ଞା। ତ ଘରକେ ଆନି ଆସନ୍ ଯେ ମାନେ କେତେ ରୋଜଗାର କରୁଛନ୍ ଦିନକେ? ଦିନକେ କେତେ ହେବା ଆଜ୍ଞା, ଲୋକ୍ ଦିନକେ 50, 60, 100 ଏନ୍ତି ହଉଛେ। ଆଚ୍ଛା, ଆଚ୍ଛା। ଆଜ୍ଞା। ତ ଆପଣ ମାନେ ଦେଖନ୍, ଆଗେ ବି ତ ମାନେ ଗନ୍ଥୁଥିଲେ, ଗନ୍ଥି କରି ଯେନ୍ ଏବେ ତ ପ୍ଲାଷ୍ଟିକ୍ ଜିନିଷ୍ ମାନେ ବେଶୀ ତିଆରି ହଉଛେ। ଆଜ୍ଞା। ତ ଏଇ ପ୍ଲାଷ୍ଟିକ୍ ଜିନିଷ୍ ହେବାକେ କେନ୍ତା ଲୋରେ ଚାଲିଛେ ନା ଟିକେ ଅଧିକରେ ଚାଲିଛେ? ନାଇଁ, ଲୋରେ ଅଛେ ଆଜ୍ଞା। ଆଚ୍ଛା, ଆଚ୍ଛା। ଲୋରେ ଅଛେ। ଆଚ୍ଛା, ଆପଣଙ୍କର ଯେନ୍ ଇ ଜୀବନ ଜୀବିକା, ଇ କଳା ଲାଗି କାଣା ସରକାର କିଛି ଧ୍ୟାନ ଦଉଛନ୍ କି ନାଇଁ? ନାଇଁ ଦେବା ଆଜ୍ଞା। ନାଇଁ ଦେବା? ନାଇଁ ଦେବା। ନିହାତି ତ ଦେବାର କଥା। ଦେବା କଥା, ନାଇଁ ଦେବା। କାଁ କାଜେ ବେଲେ ଗୋଟେ ପୁରୁଣା ଜିନିଷ୍‌କେ ଯେନ୍ ବଜେଇ କରି ରଖିଛନ୍, ଆଜ୍ଞା। ଆଉ ଏଇ ବାଉଁଶ ମାନେ କେନ୍ନୁ ଆଣୁଛନ୍? ଏଟା ଜଙ୍ଗଲରୁ ଆଜ୍ଞା। ଜଙ୍ଗଲରୁ ଆଣୁଛନ୍? ହଁ ଆଜ୍ଞା। ଆଚ୍ଛା, ଆଚ୍ଛା। ଚୁରା ପାହାଡ଼ରୁ? ଚୁରା ପାହାଡ଼ରୁ ଆଜ୍ଞା। ହଁ, ହଁ, ହଁ। ଆଜ୍ଞା। ତ ଆପଣଙ୍କର କେତେ ପରିବାର ଅଛନ୍ ଆଜ୍ଞା? ପାଞ୍ଚ ପରିବାର ଆଜ୍ଞା। ସମସ୍ତେ ଇ କାମ କରସନ୍? କରସନ୍ ଆଜ୍ଞା। ହଁ, ହଁ, ହଁ। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଦେଖନ୍ ଦର୍ଶକ ବନ୍ଧୁମାନେ, ଆଉ ଏଟା ତ ବହୁତ ପୁରୁଣା ଜିନିଷ୍ ମାନେ, ଯେନ୍ କି ପୁରୁଣା ଜିନିଷ୍ କେ ବଜେଇ କରି ରଖିଛନ୍ ଇ ବବା ମାନେ। ଆଉ ଇନେ ପାଞ୍ଚ ସାତ ପରିବାର ଇନେ ଅଛନ୍। ତାଙ୍କର ବାବେଗୁଡ଼ା ଇଟା କେନ୍ ପଡ଼ା ବେଲେ ଆଜ୍ଞା? ପହରିଆପଡ଼ା ଆଜ୍ଞା। ପହରିଆପଡ଼ା କମାର ମାନେ ଯେନ୍ କି ବସବାସ କରିଛନ୍। ଆଉ ସେମାନେ ଇ ତାଙ୍କର୍ ମାନେ କୁଲା ଟୋପା ଗନ୍ଥି କରି ଜୀବନ ଜୀବିକା କରଛନ୍। ତ ବହୁତ ସୁନ୍ଦର କଥା ଏ। ଆଉ ଇ ଜିନିଷଟା ତ ଦେଖବାକେ ନାଇଁ ମିଲବାର୍ ନାଇଁ ଆକ୍ଚୁଆଲି। ତ ସେ ଆଜ୍ଞା ମାନେ କରୁଛନ୍, କିଛି ବି ଗୋଟେ ସରକାର ଇତି ପ୍ରତି ଦୃଷ୍ଟି ଦେବା ନିହାତି ଦରକାର ଏ। ହଁ, ଦେଖନ୍ ଦର୍ଶକ ବନ୍ଧୁ, ଆମର୍ ମା ବି ଦେଖନ୍ କେତେ ସୁନ୍ଦର କରି ଯେନ୍ ତିଆରି କରୁଛନ୍ ଟୋପା କୁଲା, ଯେନ୍ଟା ବନାବାଟା। ତ ଇ ମା କେନ୍ ଶିଖଲେ ଟିକେ ଜାଣମା, ଆଉ କେତେ ଦିନ ଖଣ୍ଡେ ହେଲାନା ଇ କୋରଲି ଟୋପା ମାନେ ବନଉଛ? ନମସ୍କାର ମା। ନମସ୍କାର। ଇଟା କେତେ ଦିନ ହେଲା କରୁଛ? ତମର ନାଁ ଟିକେ କହ। ଆମର୍ କାମ୍ ତ ସବୁବେଲେ ଚାଲୁଛେ ନାଇଁ। ସବୁବେଲେ ଚାଲିଛେ ନା? ହୁଁ। ତ ଇଟା କାଣା ବନାବ ଇଟା, ତମେ ଯେନ୍ ଗନ୍ଥୁଛ ଯେ? କୋରଲି। କୋରଲି ବନାବ? ହୁଁ। କୋରଲି ଛଡ଼ା ଆର୍ କାଣା କାଣା ବନେଇ ଜାନଛ? ସବୁ ବନାସୁଁ। ହଁ, ହଁ, ହଁ। କୋରଲି କୁଲା ସବୁ ବନାସୁଁ। ସବୁ ବନାସ? ହଏ। ଏଟା ତମେ କେନ ଶିଖଲ? ଏନେ ଆମର ଇ ବବା ଘରକେ ଆସଲା ଶିଖଲା କ? ନାଇଁ, ଆମର୍ ମା ଘରୁ ଶିଖି କରି ଆଇଛେଁ ନା। ହଁ, ହଁ, ହଁ। ହଏ। କୁଲା ବି ବନାସ? ହୁଁ। ଆର୍ ଇ ଟୋପଲି ବନେଇ ଜାନସ? ଟୋପଲି ନି ଜାନୁ। ଟୋପଲି ନି ଜାନ? ହଁ। ତ ବିହା ହେସନ୍ ଯେନ୍ ପରଲା? ହଁ, ସବୁ ବନାସୁଁ। ସବୁ ବନାସ? ହୁଁ। କେତେ କେତେ ଟଙ୍କା ବିକ୍ରି ହେସି ମା? 150, 200। 150, 200 ବିକ୍ରି ହେସି? ହୁଁ। ହଁ, ହଁ, ହଁ। ତ ବଜାରକେ ନେସନ୍ କେଁ? ନାଇଁ, ଆମର୍ ଯା ଘରେ, ବଜାର ନାଇଁ ନ। ଘରେ ବିକ୍ରି କରସନ୍ ନା? ହୁଁ। ହଁ, ଆଉ ପାତିଟା କିଏ ଲିଖସନ୍? ଆମେ ଲିଖସୁଁ ନା। ହଁ, ବବା ବି ଲିଖସନ୍ ନା, ହଁ? ହୁଁ। ହଁ, ହଁ, ହଁ। ତ ଭଲ୍ ହେ ଗୋ ମା, ଯାହା ହେଲେ ବି ତ ଆପଣ ଯେନ୍ ଇଟାକେ ଯେନ୍ ଜୀବନ ଜୀବିକାକେ ଇଟା ନିଜେ ବଜେଇ କରି ରଖିକରି ଏତ୍କି ଦିନ ଯେନ୍ ବତଉଛନ୍, ଆଉ ମାନେ କାମ୍ ତ ଚାଲିଛେ, ଏବେ ବି ଚାଲିଛେ, କୁଲାର୍ କାମ୍ ଅଛେ, କୋରଲିର୍ କାମ୍ ଅଛେ, ତ ବେଶୀ କରି ବୋଲେ ପ୍ଲାଷ୍ଟିକ୍ ଜିନିଷ୍ ଟିକେ ବାହାରି ଗଲାକେ ଟିକେ ଲୋ ହେଇଯାଇଛେ ଏଇ ଜିନିଷଟା। ଏବାର ତ ଟିକେ ଯୁଗର ଅଭ୍ୟାସ ପରିବର୍ତ୍ତନ ବି ହଉଛେ। ତ ଦେଖନ୍ ଦର୍ଶକ ବନ୍ଧୁ, ଏନ୍ତି ଆମର୍ ଭିଡ଼ିଓକେ ବି ଆମେ ଇଥି ଲଗେଇ ଆସିଥିଲୁ। ଆଉ ଜଣେ ଅଛନ୍ ଆମର୍ ପାଖେ, ତ ତାଙ୍କେ ଟିକେ ଭେଟ୍ମା। ଟିକେ ମାନେ ଭେଟ୍ଲୁ ଆଉ ଇ କୁଲା ଟୋପି, ଟୋପଲି, ଯେନ୍ କି କୁଲା ଏନ୍ ବନାସନ୍, ଇ ପାଖେ ଆମର୍ ମିତ ଗୁଟକେ ବି ଭେଟ୍ଲୁ। ତ ନମସ୍କାର ମିତ। ନମସ୍କାର ମିତ। କେନ୍ତା ମିତ, ଭଲ ଅଛ? ମୁଇଁ ନନ୍ଦଗାଁରୁ ଆଇଛେଁ। ମୋର୍ ଶ୍ୱଶୁର ଘରେ ଅନନ୍ତ ଗୋପାଲ। ହଁ ମିତ। ହଏ। ତ ଆମର୍ ମୁଇଁ ବି ଇନର୍ କୁଲା ଟୋପା ନିସି। ମିତ। ହଏ, ଭଲ୍ ଭଲ୍ କରି ବନେସତ୍, ଭଲ୍ କରି କରସତ୍। ତାପରେ ଆମ ଗାଁରେ ବି ମୁଇଁ ନେଲା ବେଲେ ବହୁତ ଲୋକ୍ ଆଇନ୍ ଦବ, ପଇସା ନିଅ ବୋଲିକି କହୁସତ୍। ହଏ। ହେଥିପାଇଁ ମିତ ମୁଇଁ ଇଟା ଆମର୍ ଶ୍ୱଶୁର ଘରେ। ଆଚ୍ଛା। ଇଟା ଭାରତ ଦେଖି ଆସ୍ଲୁ ଟିକେ। ଲାଷ୍ଟ ଇୟର ଲାଗେ। ଓ, ଭାରତ ଦେଖି ବି ଆସ୍ଛ, ଆଉ ଏଇ ବାଟେ ଏଇ ବୁଲାବୁଲି ଟିକେ। ବୁଲାବୁଲି ବି ଟିକେ। ହଏ, କୁଲା ଟୋପା ବି ଟିକେ ଗୁଟେ ନେବାର୍ ଅଛି, ସେଥିର୍ଲାଗି ମୁଇଁ ଆସିଛେଁ। ଲାଷ୍ଟିଂ କେନ୍ତା ରେଟ୍ ଅଛେ? ଲାଷ୍ଟିଂ ଭଲ୍ ହେସି। ଭଲ୍ ହେସି। ଆର୍ ଯେନ୍ତା ବର ଗଲେ ରେଟ୍ ଦେଲେ ଯେନ୍ତା ସେନ୍ତା ଭଲ୍ କରି ବନେସତ୍। ହଁ। ହଏ, ନିଜର୍ ଲୋକ୍ ବୋଲିକରି ଆର୍ ଟିକେ ଭଲ୍ କରି। ତାକୁ ଆମର୍ ବି ଶ୍ୱଶୁର ଘର୍ ଲୋକ୍ ମିତ ଗୋତେ। ଆଚ୍ଛା। ହଏ। ସେଥିପାଇଁ ଭଲ୍ କରି ବନେସତ୍, ଭଲ୍ କରି ଆରି ଇ କରସତ୍। ଆଚ୍ଛା, କୁଲା ନେସ କି ନି ମିତ ଇନେ? ହଁ, କୁଲା ଡବଲ, ପୁରା ଡବଲ ଇଟା ବାଇଣ୍ଡିଂ ହେସି କୁଲାରେ। ବାଇଣ୍ଡିଂ ହେସି, ହଁ। ହଏ, ଭଲ୍ କରି ବନେସତ୍। ଭଲ୍ କରି ବନେସତ୍। ତାପରେ ସେଟାକେ ଦେଖିଲେ ଆମର୍ ଗାଁ ଲୋକ୍ ଆର୍ ନାଇଁ ନା। ପୁରା ଖୁସି। ଆନି ଦିଅ, ଗୋଟେ ଆନି ଦିଅ ବୋଲିକରି ମଝିରେ ଦୁଇ ତିନିଟା ନେଇଥିଲି। ଟୋପଲି ଟୋପଲା ନେସ କି ଧାନ ମୁନ ବେଲେ? ଟୋପଲି ନାଇଁ, ଆମେ ତ ଡାଲୁଆ ଏରିଆ, ହଁ, ଜାଣିଛ ଏତେ। ହଁ। ଯା ହୋ, ବହୁତ ସୁନ୍ଦର ଏ, ଯେହେତୁ ଆମର୍ ମିତ ବି ଆସିଛନ୍, ଯୋଗର ପରା ସେନେକେ ପହଞ୍ଚି ଯାଇଥିଲେ, ଆମର୍ ମିତ ବି ଆମେ ସାକ୍ଷାତ କଲୁ ଦୁଇ ପଦ। ଆଉ ଏନେ ଟୋପା କୋରଲି ଯେନ୍ ମାନେ ଯେନ୍କେ ଯୋଗାଯୋଗ କରବେ ବେଲେ ଆମର୍ ବାବେଗୁଡ଼ା ଇଟା କମାରପଡ଼ାକେ ଆସବେ। ଆଉ ମାନେ ନେବେ, ଭଲ୍ ମାତ୍ରାରେ ତିଆରି ହଉଛେ। ଆଉ ଯେନ୍ଟାକି ସବୁଦିନ ଲାଗି ଯେନ୍ ଇ କଲାକେ ଯେନ୍ ବଜେଇ କରି ରଖିଛନ୍, ଇତି ଖୁସ୍ ହେ। ଇ ଭଳିଆ କଲା ବଜେଇ କରି ରଖିଥିବାର କଥା। ନମସ୍କାର ଦର୍ଶକ ବନ୍ଧୁ, ଆମର୍ ଭିଡ଼ିଓ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଭଲ୍ ଲାଗଲେ, ଆଉ ଏମିତି ନୂଆ ନୂଆ ଭିଡ଼ିଓ ଆଗକେ ଦେଖିବେ।